ହାଏ, ଖୁବ୍ ଦିନ ପରେ ଆଜି ଆସିଛୁ ଆମେ ଖେତ୍ ବୁଲି। ଦେଖ, ହେଦେ ମୋର୍ ଭାଉଜନ୍ ପଲଉଛନ୍ ନା, ଦେଖ, ନି ଜଗିକିନା ଖୁସୁ ଖୁସୁ। ଏ ଜଗ ମକେ। ଏ ଜୋସେଫ, ଆରେ, ଦେଖ, ହେଦେ ଆମର୍ ପଛ୍ ସାଇଡ୍ କାଣା କରୁଛେ ଯେ। ଆ ଯିମା। ଆରେ, ଆନୁ। ଚାଲ ଯୁଁ। ଜଗଲି। ଏବେ ଦେଖାମୁ। ଜଗଲେ ମକେ। ଚାଲ, ଆମର୍ ଧାନ୍ ଧୁନା ଟିକେ ଦେଖବ। ଆମର୍ ଧାନ୍ ଟିକେ କମ୍ ହେଇଯାଇଛେ ବେଲେ କିରା ପତଙ୍ଗା ଟିକେ ଖେଇ ଦେଇଛେ ଆରୁ ଲୋକ୍ ମାନେ ବି ଖେତ୍ କେ ଖୁବ୍ ଆସିଛନ୍। ଦେଖ, ସାଇକେଲ ମାନେ ଅଛେ। ଆମର୍ ଧାନ୍ ବି ହେବା ନା, ଆର୍ କେତେ ଦିନ ଗଲେ କାଟମୁ ନା, ନାଇଁ କେଁ ନାନୀ? ପାଚବା ନା ହେଦେ, ଟିକେ ଟିକେ ଏନ୍ତା ହେଇଛେ। ଇଟା ଗୁଟେ ଫାଷ୍ଟ ପାଚି ଗଲା କେ କାଟି କୁଟା ଦେଲେ ନା। ଗୁଟେ ଡୁଲି। ଧାନ୍ ସରିଛି, ଆସ୍ମୁ କେଁ ଯେ ନାନୀ? ଆସ୍ମୁ, ଆସ୍ମୁ। କାଟ୍ଲେ? ହଁ। ଧାନ୍ ଖୋଲଛି, ଆସ୍ମୁ, ଭଲ୍ ଲାଗ୍ବା। ହଁ, ବୁଲି ବୁଲା ଆସ୍ମୁ ବୋଲା। ବୁଲି ବୁଲା ଆସ୍ମୁ। ଆମେ ଆଜି ଖୁବ୍ ଦିନରୁ, ସେମାନେ ତ ଆସିଥିଲେ ମଝିରେ 2 ଦିନ, ମୁଇଁ ତ କାହିଁ ରୁପଲା ବେଲେ ବି ନି ଆସିଥି। ଖୁବ୍ ଦିନରୁ ଆଜି ଆସିଛେଁ। ଇଟା ଦେଖ, ଧାନ୍ ମାନେ କେନ୍ତା ଫଲିଛେ। ଦେଖ, ଧାନ୍ ଦେଖ। ଧାନ୍ କେନ୍ତା ହେଇଛେ କହେବ? ଆର୍ ଦେଖ, ଆମର୍ ଡୁଲି ଲୋକ୍ ଘର୍ ମାନେ ବି ଅଛେ ନା, ବେଶୀ ବେଶୀ ଦୂରେ ଅଛେ, ଟିକେ ଦୁରିଆତି ଅଛେ। ଖରା ଦେଇ ଦଉଛେ। ଖରା ତ ଜବର ଦଉଛେ ବଲ ନୁ। ଆମେ ଆଜି ଟିକେ ବେଶୀ ଇଣ୍ଟରେଷ୍ଟ ହେଲା ବୁଲି ଯିବା ଲାଗି, ତ ବୁଲି ଆସୁ ଖେତ୍ ଆଡ଼େ। ବାପରେ, ହିର୍ ମାନେ ଦେଖ ଯେନ୍ତା ହେଇଛେ ଯେ ଛୋଟ ଛୋଟ ହେଇଛେ ନା, ଝାର୍ ଝୁରା ମାନେ କେତେ କିଛି ହେଇଛେ। ମାନେ ଯିବା ଲାଗି ବି ଟିକେ ସବୁଦିନ ତ ନାଇଁ ଆସବାର୍ ନା ଖେତ୍ କେ ଲୋକ୍ ସବୁ, ଆମ ଘରେ ମାନେ ଆସନ୍ ନା କେଁ। ଯେ ହେଲେ ବି ତ ଚଲା ବୁଲା ବେଶୀ ନାଇଁ ନା, ତ ଝାର୍ ଝୁରା ଗଦା ହେଇଛେ ଆରୁ। ହାଏ, ଗଛ୍ ଛାଇକେ ଆସ୍ମି ଟିକେ। ଭଲ୍ ଲାଗଲା। ଭଲ୍ ଲାଗଲା। ଦେଖ, ଆମେ ଲିମ୍ ଗଛ୍ ଲଗେ ଠିଆ ହେଇଛୁ, ଲିମ୍ ଗଛ୍। ଲିମ୍ ଗଛ୍। ଗଛ୍ ତଲର୍ ଧାନ୍ ମନ୍ ଟିକେ କଞ୍ଚା ଦିଶୁଛେ। ଇଟା ସବୁ ଆମର୍ ଖେତ୍ ହେ, ସେ ଧାନ୍ ପୁରା କଞ୍ଚା ଟିକେ ଦିଶୁଛେ ନାଇଁ କେଁ? ଇଟା ଅଧା କାଟା ହେଇଛେ, ଅଧା ନାଇଁ କାଟା ହେବାର୍। ଇଟା କାଟା ହେଲା ନା, ସେ ବାଟେ ଅଛେ। ପୁରା ଇଟା ସବୁ ଆମର୍ ଭାଲକି ଖେତ୍ ଯେ। ସବୁ ଆମର୍ ଖେତ୍ ଇଟା ଯେତେକ ଅଛେ ଇନୁ। ଆର୍ ଟିକେ ଆଗକେ ଗଲେ ଶାଗ୍ ବେର୍ ଗୁଟେ ଅଛେ ଯେ, ଆମେ ସିଆଡ଼କେ ନାଇଁ ଯାଉଁ। ହଏ। ଏ ସିଆଡ଼କେ ଅଛେ, ଦେଖ, ଏ ପାହାଡ଼ ଦିଶୁଛେ। ଦିଶୁଛେ, ଦିଶୁଛେ, ଦିଶୁଛେ। ତ ସେ ଆଡ଼କେ ଯିମୁ, ବସ୍ମୁ। ଖରା ବି ତ ଦଉଛେ। ଦେଖ, ଇଟା ଗୁଟେ କେଁ ଝାଡ଼ ମଞ୍ଜି ଭଲ୍ ଦିଶୁଛେ ନା? ଦେଖ, ପୁରା ବଢ଼ିଆ ଦିଶୁଛେ ନା? ଦେଖ, ଆମେ ବି ଏଠି ବସ୍ମୁ। ଖେତ୍କେ ଆସ୍ଲ ଯେ କେତେ ଦୂର୍ ଲାଗଲା? କେତେ ଦୂର୍, ମେନ୍ ରାସ୍ତା ନେ ଚାଲି ଚାଲି ମୋର୍ ଗୋଡ଼୍ ବି ଦୁଖବା ପରା ଲାଗୁଛେ ଟିକେ ଟିକେ। ହେଥିର୍ ଗୁନେ ଆସ୍ଲି ଆର୍ ଥକି ଲାଗଲା କି ଗଛେ ଓଦେ ହେଇଗଲି ଆର୍ ଠିଆ ଉଠିଛେ। ଥକା ଲାଗ୍ବା ହେନ୍ତା ହେଲେ ବଲ। ହଏ, ବେଶୀ ଦୂର୍। କେନ୍ତା ରାସ୍ତାନେ ଆସ୍ଲ? ମେନ୍ ରାସ୍ତାନେ ଆସ୍ନୁ। ମେନ୍ ରାସ୍ତାନେ ଆସ୍ଲା ଟିକେ ଭଲ୍ ଲାଗଲା, ଏନ୍ତା ଖାଲ୍ ଢିପ୍ ରାସ୍ତା ନାଇଁ ସେ, ଭଲ୍ ରାସ୍ତା। ତ ହେତ୍କି ବେଲେ ଭଲ୍ ଲାଗଲା। ଏବେ ଘରକେ ଯିବା ବେଲେ କେନ୍ତା ହେବା ଯେ, ଗୋଡ଼ ଦୁଖବା ନା। ବେଶୀ ଦୂର୍ ହେ ଆମର୍ ଖେତ୍, ଆମେ ବୁଲି ଆସିଛୁ। ଆର୍ ଧାନ୍ ମାନେ କେନ୍ତା ହେଇଛେ ତମେ ଟିକେ କମେଣ୍ଟ କରି କରି ଜଣାବ ଆର୍। ଚାଲ, ଇଆଡ଼କେ ଯିବା। ଛି। ଚାଲ। ମକରା ଜାଲ୍। ମକରା ଜାଲ୍ ମାନକେ ଗୁରେଇ ହଉଛନ୍ ମୁହେଁ ମୁହେଁ। ଦେଖ, ଇ ଗଛ୍ ଦେଖିଛ ତ? ଇ ଗଛେ କେତେ ଫୁଲ୍ ଫୁଟ୍ସି। ଦେଖିଛ କେନ୍ତା ବଢ଼ିଆ ଫୁଲ୍ ଫୁଟ୍ସି, ସ୍ମେଲ୍ ବି ବଢ଼ିଆ ଆସ୍ସି। ଇଟା କେଁ ଗଛ୍ ଯେ କହେବ କେଁ? ଆକାଶ ମଲ୍ଲୀ। ତମେ ଇ ଫଲ୍ର ନାଁ ଜାନିଛ ବେଲେ ଆମକେ କମେଣ୍ଟ କରି କରି ଜଣାବ। ଦେଖିଥିବ ଭଲ୍ କରି। ନାଇଁ ଜାନି। ହଁ। ଦେଖିଥିବ, ଇଟା କେଁ ଫଲ୍, କେଁ ଗଛର୍ ଫଲ୍, କମେଣ୍ଟ କରି କରି ଜଣାବ। କେତେ ଗଛେ ଚରି ବୁଲୁଛେ, ଅବସ୍ଥା ଖରାପ। ଆସ ଦେଖା, ଏଇ ଦେଖ, କେଁଟା ଯେ ଦେଖବ, ଆସ ଦେଖବ। ଦେଖ, ଇତାର ଖାସିୟତ ଟିକେ। ଦେଖୁଛ, ଦିଶୁଛେ ତ? କେନ୍ତା ରିନା, ଭଲ୍ ତ? ଥକି ଲାଗି ଯାଉଛେ। ଦେହି ବୁଲଲାଟା। ଦେହି ବୁଲିକି ଚାଲି ଆସଲି। କେନ୍ତା ହେଇଗଲା? ଦେଖ, ଆମର୍ କ୍ଷେତ୍ରେ ପାଣି ସର୍ଟ ଯୋଗୁଁ ଚାଷ୍ ଟିକେ ଭଲ୍ ନାଇଁ ହୁଏ। କାଁ କାଜେ କି ବେଲେ କେନାଲ୍ ତ ଏକରେ ନାଇଁ ଆସେ, ବର୍ଷା ହେଲେ ଏକା ଚାଷ୍ ଟିକେ ଭଲ୍ ହେସି। ଏସୁ ଟିକେ ବର୍ଷା ଟିକେ ଫାଷ୍ଟ ଆଡ଼େ ହେଲା, ପଛେ ଟିକେ ଅସୁବିଧା ହେଇଗଲା, ଚାଷ୍ ଟିକେ ଏସୁ ଭଲ୍ ନାଇଁ ହେଲା। ଲେକିନ୍ ଇଥର ମଟର୍ ସୁବିଧା ହେଇପାରବା, ଗଭର୍ନମେଣ୍ଟ ତରଫରୁ ହେନ୍ତା ଚାଲିଛେ। ଚାଷ୍ ଟିକେ ଭଲ୍ କର୍ମା ଆରି ହେଲେ ପାଣି ପୁଣା ଲାଗଲେ ଆରି। ପୁରା ଜଙ୍ଗଲ ନା ନାଇଁ କେଁ? ହାଏ ଫ୍ରେଣ୍ଡ, ବର୍ତ୍ତମାନ ଆମେ ବସିଛୁ ଆମର ଖେତ୍ ଲଗେ। ଏବେ ବୋରିଂ ହେଇଗଲୁ ଖେତେ ଆସିକରି, ପଲେମା ନା, ଖୁବ୍ ଟାଇମ୍ ବି ହେଇଗଲା ନା, ଭିଡ଼ିଓ ବି ଟିକେ ଲଙ୍ଗ୍ ହେଇପାରେ, ଟିକେ ଦେଖବେ ଆରି ଟିକେ ଜଣେଇବେ କେନ୍ତା ଅଛେ, ଲାଇକ୍, ସେୟାର। ଲାଇକ୍ ଟିକେ କରିଦେବ, ସେୟାର କରବ, ଆରି କେଡ଼ାନୁ ଭିଡ଼ିଓ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ ତ କରିଦେବ ପ୍ଲିଜ୍ ଟିକେ। ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ। ଏବେ ଆମେ ପଲାମୁ ଘରକେ। ବର୍ତ୍ତମାନ ଆମେ ଯିମୁ ନା ଆମ ଘରକେ। ଠିକ୍ ଅଛେ, ବାଏ। ଜୟ ମା ମାଣିକେଶ୍ୱରୀ। ମାଣିକେଶ୍ୱରୀ ଆପଣମାନକେ ସୁଖ ଶାନ୍ତିରେ ରଖିଥାଉ। ବାଏ। ନେକ୍ସଟ ଭିଡ଼ିଓରେ ଆମା।